ଜୟ ଜଗନ୍ନାଥ। ମୁଇଁ ବନ୍ଦିତା ନାୟକ, ବନ୍ଦିତା ନାୟକ ୟୁଟ୍ୟୁବ୍ ଚ୍ୟାନେଲରେ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ, ମୁଇଁ ବି ବହୁତ ଭଲରେ ଅଛେଁ। ତ ଆଜି ହଉଛେ ଦିନ ବୁଧବାର, ଆଉ ମୁଇଁ ଆଜି ଟାଇମ୍ ହଉଛେ 8:30। ଟାଇମ୍ ହଉଛେ ଦେଖ 8:35 ହଉଛେ। ତ ମୁଇଁ ଆଜି ଟିଫିନ୍ ବନଉଛେଁ ଟିକେ ଗୁଲଗୁଲା। ତ ସକାଲୁ ମୁଇଁ ପେନ୍ ଛିନଲି, ଆମର୍ ସପ୍ଲାଇ ପାଣି ଦିସି, ପେନ୍ ଛିନଲି, ତାପରେ ନିକେ ପିଇବାର୍ ପାଣି ମାନେ ବି ସବୁ ଛିନଲି। ତାପରେ ଲେଟ୍ ହେଇଗଲା, ଗଧା ପଧା କରିକିନା ସବୁ କଲି। ତାପରେ ନିକେ ମୋର୍ ଗାଡ଼ି ବି ଟିକେ ଧୁଇଲି। ତାପରେ ନିକେ ମୋର୍ ଟିଫିନ୍ ବନାବାଟା ଲେଟ୍ ହେଲା। ତ ଦେଖ, ମୁଇଁ ଏନ୍ତି କିଛି କେତେ କାମ୍ କରିଛେ ଦେଖ। ତ ଇନ ଦେଖ, ମୋର୍ ଗାଡ଼ି ପୁରା ଚକଚକି ଯାଉଛେ, ପୁରା ସଫା କରିଛେଁ, ମୋଟର ଚାଲିଛେ, ବାହାରର୍ ପାଣି ଛିନୁଛେଁ। ତାପରେ ମୁଇଁ ଫିର୍ ଟିଫିନ୍ ବନଉଛେଁ। ତ ଟିଫିନ୍ ବନାବାର୍ ଲାଗି ଟିକେ ଲେଟ୍ ହଉଛେ। ତ ମୁସ୍କାନକେ ମୁଇଁ ଆନିଦେଲି ଟିକେ ରୋଲ୍ କ୍ରିମ୍, ଆଉ ରୋଲ୍ କ୍ରିମ୍ ଖାଇଛେ ସେ। ଆଉ ଟିକେ ପରେ ନିକେ ମୁଇଁ ଚା ଟିକେ ବି ବନେଇମି, ଆଉ ଗୁଲଗୁଲା ଟିକେ ବି ଛାନିଦେମି। ତାକେ ନିକେ ମୁଇଁ ସାଇଡ୍ ଆଡ଼େ କରିଦେସି, ମଝିନେ ରହିଯାଇଛେ, ତ ତାକେ ମୁଇଁ ସାଇଡ୍ ଆଡ଼େ ଲଗେଇ ଦେସି। ତ ମୁସ୍କାନକେ ଆଜି ମୁଇଁ ସ୍କୁଲ ନାଇଁ ପଠାଏ ହେନା, ତାକେ ଟିକେ ନିକେ ଏନ୍ତି ଭଲ୍ ନାଇଁ ଲାଗବାର୍, ତାକେ ଟିକେ ଖାସି ସର୍ଦି ହଉଛେ, ଫିର୍ ଏସିଡ୍ ଟାଇପର ଟିକେ ବାନ୍ତି ବାନ୍ତି ହଉଛେ। ତ ମୁଇଁ ତାକେ ଆଜି ସ୍କୁଲ ନାଇଁ ପଠାଏ ହେନା, ଆଜି ସେ ଗୁଟେ ଦିନ ଘରେ ରହିଯିବା। ଆଉ ଯଦି ଆଜି ଭଲ୍ ଲାଗବା ବେଲେ କାଲ୍‌କେ ମୁଇଁ ସ୍କୁଲ ପଠାମି। ଆଜି ଭିକ୍ସ ଫିକ୍ସ ମାନେ ସବୁ ଲଗେଇ ଦେଇଛେଁ, ବାକି ଏସିଡ୍ ଟିକେ ହଉଛେ, ବାନ୍ତି ବାନ୍ତି ଲାଗୁଛେ ବୋଲଛେ, ବାକି କିଛି ନାଇଁ ହେବା। ସ୍କୁଲ ପଠାମି ବେଲେ ଯଦି ଅଧିକ କିଛି କାଣା ହେଇଗଲା ବେଲେ ଫିର୍ ପ୍ରୋବ୍ଲେମ୍ ହେଇଯିବା। ତ ମୁଇଁ ତାକେ ଆଜି ସ୍କୁଲ ନାଇଁ ପଠେଇକିନା ମୁଇଁ ଆଜି ଘରେ ରହିକିନା ତାକେ ନିକେ ଟିକେ ଉଷୁମ ପାଣି ପୁଣା ଟିକେ କରିକିନା ପିଆମି। ଆଉ ଥଣ୍ଡା ପାଣିର ଲାଗି ବୋଧେ ବର୍ଷା ବର୍ଷିର ଲାଗି 2 ଦିନ ଟିକେ ଭିଜି ଭୁଜା ଗଲା କି ହେଥିଲାଗି ତାକେ ଟିକେ ଭଲ୍ ନାଇନା ତାର୍ ଦେହ। ତ ଆଜି ସେ ଗୁଟେ ଦିନ ଘରେ ରହବା, ଫିର୍ କାଲ୍‌କେ ସ୍କୁଲ ପଠାମି କଣ୍ଟିନ୍ୟୁ ହିସାବେ। ତ ଇନ ହେଇଗଲା ମୋର୍ ଚା ରେଡି, ଆଉ ଇନ ଥିଲା ମୋର୍ କାଲିର ଗୋରସ୍। ତ ଗୋରସ୍ କାଣା ହେଲା ଯେ କେଜାନି, ଟିକେ ବୋଧେ ଫାଟିଗଲା, ଛିଡ଼ିଗଲା ଟିକେ। ତ ଏଟାକେ କାଣା କରିବି, ଛେନା କରିଦେବି ଆଜି, ଟିକେ ଉଷୁମ କରିଦେଇକିନା ଛେନା ଟିକେ କରିଦେବି। ତ ହେଇଗଲା ମୋର୍ ଚା, ଆଉ ହେଇଗଲା ମୋର୍ ଗୁଲଗୁଲା ରେଡି। ଦେଖ କେତେ ସୁନ୍ଦର ହେଇଛେ ନା ମୋର୍ ଗୁଲଗୁଲା, ଆଉ ପୁରା ଉପରେ ଉପରେ କ୍ରିସ୍ପି ହେଇଛେ, ଭିତରେ ନରମ ହେଇଛେ। ଆଉ ଚାଲ ସମସ୍ତେ ଫାର୍ଷ୍ଟ ଟେଷ୍ଟ କର, ତାପରେ ମୁଇଁ ବି। ତ ଆଜିର କିଛି ଟିଫିନ୍ ଏନ୍ତା ହେଇଛେ। ଆଜିର ମୁସ୍କାନ ସ୍କୁଲ ନାଇଁ ଯିବା, ତ ରନ୍ଧା ବଢ଼ା ଆଜି ମୁଇଁ କିଛି ନାଇଁ କରବାର୍ ତା। ତ ହେଇଗଲା ମୋର୍ ଟିଫିନ୍ ରେଡି। ଆଉ ଏଇଟା ଥିବା ମା, ମା ଖାଇବେ। ଆଉ ଏଇଟା ମୁସ୍କାନ ଆଉ ଦୁଇ ଜଣକେ ହେଇଯିବା। ଆଉ ଏ ପାଖେ ନିକେ ସେ ଗୋରସକେ ବସେଇ ଦେଇଛେଁ, ତ ଏଇ ନିକେ ଛେନା ହେଇଯାଇଛି। ତ ତାକେ ଟିକେ ଉଷୁମ କରିଦେଇକିନା ନିକେ ଛାନିଦେବି। ଆଉ ତାକେ ଚିନି ଚୁନା ଟିକେ ଦେଇକିନା ମୁସ୍କାନକେ ନାଇଁ ଦିଆନା, ତାକେ ତ ଏସିଡ୍ ହଉଛେ। ତାର୍ ବାପା ଲାଗି ରଖିଦେଇଥିବି, ଆସିଲେ ଖାଇ ଲାଗି ଏଇଟା ଗୁଟେ ଡେକ୍ଚି ପାଣି ବସେଇଦେବି, ଫୁଟା ପାଣି। ତାପରେ ପାଣି ଫୁଟିଗଲେ ତାର୍ ଲାଗି ରଖିଦେଇଥିବି ସେ ପିଇବା ଦିନସାରା। ଆମେ ଆମର୍ ବାରିଆଡ଼ର ମାଖନ୍ ତୁଲମା, ଆସ ଦେଖାମି ମାଖନ୍ କେତେ ସୁନ୍ଦର ହେଇଛି। ଆଜି ଟିକେ ଖରା ଖରା ହଉଛେ ଯେ ଭଲ୍ ଲାଗୁଛେ। କାଲି ତ ଦିନ ସାରା ବହୁତ ବର୍ଷା ଲାଗି ରହିଥିଲା। ତ ଦେଖ ଏ ପାଖେ ଆମର ମାଖନ୍। କେତେ ସୁନ୍ଦର ହେଇଛେ ଦେଖ, ପୁରା କଇଁସି ହେଇଛେ ଆଉ ବଢିଆ ହେଇଛେ। ଆଉ ମୋର୍ ମକା ଦେଖ କେତେ ସୁନ୍ଦର ହେଇଛେ ଦେଖ। ମୁଇଁ ଇନ ଧାଡ଼ି ଧାଡ଼ି କିନା ମକା ଲଗେଇଛେଁ, ମଝିରେ ବାଇଗଣ ଲଗେଇଛେଁ, ଫେର୍ ଇ ସାଇଡ୍ ସାଇଡ୍ ରେ ମକା ଲଗେଇଛେଁ। ତ ମୁସ୍କାନକେ ରେଡି କଲି, ଆଉ ମୁଇଁ ବି ମୁସ୍କାନ ସାଙ୍ଗେ ଆସୁଛେଁ। ମୁସ୍କାନ ଯଦି ଘରେ ରହେବା ବେଲେ କାଣା ହେଲେ କରବା, ସେ ଘରେ ରହି ରହି ବୋର୍ ହେଇଯିବା। ତ ସେ ନିକେ ମୁଇଁ ବି ଯିବି ବୋଲି ଜିଦ୍ କଲା, ତ ମୁଇଁ ତାକେ ଆନିଛେଁ ଆମର୍ ସେଣ୍ଟରକେ। ତ ଇଟା ଦେଖ, ଆମର୍ ସେଣ୍ଟର ଯିବା ରାସ୍ତା, ଆଉ ଇ ରାସ୍ତା ଦେଇକିନା ସମସ୍ତେ ଡେଲି ପାର୍ ହେସନ୍। ଇ ରାସ୍ତା ପାର୍ ହେଇକିନା ଆମର୍ ତିନିଟା ଅଙ୍ଗନବାଡ଼ି ସେଣ୍ଟର ଅଛେ, ଗୁଟିଏ ଆମର୍ ସବ୍ ସେଣ୍ଟର ଅଛେ, ଯେନ୍ଟା କି ଇଟା ହଉଛେ ଏଭର୍ ଲାଗି ଆମର୍ ମେନ୍ ରାସ୍ତା, ଯେନ୍ଟା କି ଡେଲି ଆମର୍ ପିଲା ଛୁଆ ଆନା ଜାନା ହଉଛନ୍, ଡେଲି ଆମର୍ ବୁଢ଼ା ବୁଢ଼ୀ ଚେକଅପ୍ ହେବାର୍ ଲାଗି ସବୁଦିନ ଆନା ଜାନା ହଉଛନ୍। ଯଦି ଗୁଟେ ଗର୍ଭବତୀ ମା କିମ୍ବା ଯଦି ବୟସ୍କ ଗୁଟେ ବୃଦ୍ଧ ବୟସ୍କର ଗୁଟେ ଲୋକଟେ ଯଦି ଇ ରାସ୍ତାରେ ଯଦି ପଡ଼ିଯିବା ବେଲେ ତାର୍ ଅବସ୍ଥା କାଣା ହେବା ଯେ ନିଜେ ଚିନ୍ତା କରନ୍। କାହାର୍ ନଜରରେ ବି ରାସ୍ତାକେ ଦେଖା ନାଇଁ ଯିବାର୍। ତାପରେ ମୁଇଁ ପହଞ୍ଚି ଗଲି ସେଣ୍ଟରକେ, ଆଉ ସେଣ୍ଟରରେ ଦେଖ, ଆମର୍ ଛୁଆମାନେ ସମସ୍ତେ ଖେଲଣା ଖେଲୁଛନ୍ କେତେ ସୁନ୍ଦର କିନା, ଆଉ ସମସ୍ତେ କେତେ ସୁନ୍ଦରୀ ସୁନ୍ଦରୀଟା ମାନେ ସବୁ ଦେଖ, ଆଉ ସମସ୍ତେ ସୁନ୍ଦର କିନା ଖେଲଣା ଦେଇଛେଁ, ସେମାନେ ଖେଲୁଛନ୍। ଆଉ ଖେଲଣା ଦେଇକିନା ଏକା ସେମାନକେ ଗୀତ ବୋଲାବ ବେଲେ ସେମାନେ କହେସନ୍। ବହୁତ ଛୋଟ ଛୋଟ ଅଛନ୍, ଏତେ ବି ନିକେ ସେମାନଙ୍କର କଥା କହି ନାଇଁ ଜାନବାର୍ ତା କ୍ଲିୟର। ଆଉ ଏ ପାଖେ ମୁସ୍କାନର ମୁହଁ ବି ଦେଖ ଶୁଖି ଯାଇଛେ, ତାର୍ ଦେହ ଭଲ୍ ନାଇଁ ନା ଯେ। ଆଉ ଲୋକ୍ ଆମକେ କହେସନ୍ ଯେ ନିକେ ଛୁଆମାନକେ ତମେ ଅ ଆ ନି ପଢ଼ଉଛ, ABCD ନି ପଢ଼ଉଛ। ଆରେ ଭାଇ, କାଣା ଛୁଆ କାଣା ଡାଇରେକ୍ଟ ନିକେ ଏନ୍ତି ଅ ଆ ପଢ଼ିଦେବା? ସେ ତାକେ ପ୍ରିପେୟାର କରୁଛୁଁ ଆମେ, ସେ ସ୍କୁଲ ଯିବାର୍ ଲାଗି, ଅ ଆ ପଢ଼ବାର୍ ଲାଗି ପ୍ରିପେୟାର ତାକେ ଆମେ କରୁଛୁଁ, ତାପରେ ଯାଇକିନା ସେ ଡାଇରେକ୍ଟ ଅ ଆ ପଢ଼ବା। କାଣା ଗୁଟେ ଅଧା ଲିଟର ବୋଟଲରେ କାଣା 1 ଲିଟର, ମାନେ ଏନ୍ତି ପାଣି ଭରି ହେବା କି? ସେ ଭଲିଆ ନିକେ ଗୁଟେ ଛୁଆକେ କାଣା ଡାଇରେକ୍ଟ ଆମେ ଏନ୍ତି ସବୁ ଜିନିଷ୍ ପ୍ରେସର କରି ପାରମା କେଁ? ଫାଷ୍ଟ ଆମେ ଘରର ଫାଷ୍ଟ ନିବ୍ ଯେନ୍ତା ତିଆରି ହେସି, ତ ଆମେ ଛୁଆର ନିକେ ଫାଷ୍ଟ ନିକେ ତାର୍ ସାଙ୍ଗେ ଆମେ ଗାରେଇବା, ଗୁଲେଇବା, ଏଇ ସବୁ ଜିନିଷ୍ ଆମେ ଶିଖଉଛୁଁ। ତାପରେ ଯାଇକିନା ସିନା ଛୁଆ ସବୁ କଥା କହିବାଟା ଶିଖବା, ଭାଷା ଶିଖବା, ଆମ ପାଖରୁ ସେ ଗୀତ୍ ଶିଖବା, କଥା କହବାଟା ଶିଖବା, ତାପରେ ସିନା ନା ସେ ପାଠକେ ଧରବା, କ୍ୟାପଚର କରିପାରବା। ଆମେ ସେମାନକେ ହସେଇକିନା, ଖେଲେଇକିନା, କରେଇକିନା, ସେମାନଙ୍କର ହାତ ଧରିକିନା ସେମାନକେ ଆମେ ଶିଖାମୁ, ତାପରେ ସିନା ସେ ଛୁଆଟା ଜାଣବା। କାଣା ଡାଇରେକ୍ଟ କାଣା ଛୁଆ ଏନ୍ତି ଅ ଆ ଡାଇରେକ୍ଟ ପଢ଼ିଦେବା? କେବେ ସମ୍ଭବ ଏ, ନିଜେ କହନ୍ ତ? ଏଇ ସବୁ ଜିନିଷ୍ ଆମର୍ ସେଣ୍ଟରରେ ଶିଖସନ୍। ଆମେ ଯେତେବେଲେ ସେଣ୍ଟର ପଲେଇ ଆଏସୁଁ, ଆମର୍ ଘରର୍ ସବୁ ଜଞ୍ଜାଲକେ ଘରେ ଛାଡ଼ି ଦେଇକିନା ଗୁଟେ ଛୁଆ ସାଙ୍ଗେ ଆମେ ଛୁଆ ହେଇକିନା ମିଶିକିନା ରହିସୁଁ। ଦେଖ, ଆମର୍ କେତେ ପେସେନ୍ସ ନାଇଁ ଥିବା ଯେ ଗୁଟେ ଛୁଆକେ ଆମେ ନେଇକେ ତାର୍ ପାଟିରେ କଥା କହି ନାଇଁ ଜାଣୁଥିବା ଛୁଆକେ ଆମେ ସବୁ ଜିନିଷ୍ ଶିଖଉଛୁଁ। ମାନେ ଆମର୍ କେତେ ଧୈର୍ଯ୍ୟର ଶକ୍ତି ଦେଖ ନାଇଁ ଥିବା ଯେ ତାକେ ନେଇକେ ଭାଷାର ଜିନିଷ୍ ଶିଖଉଛୁଁ, ଆମେ ତାକେ ଅଭ୍ୟାସ ଶିଖଉଛୁଁ, ତାକେ ଆମେ ନେଇକେ ଟିକେ ଟିକେ ଲେଖବାରଟା ଶିଖଉଛୁଁ, କଥା କହବାରଟା ଶିଖଉଛୁଁ, ତାର୍ ଶାରୀରିକର ମାନେ ଗ୍ରୋଥ ହଉଛେ, ମାନସିକର ଗ୍ରୋଥ ହଉଛେ, ତାର୍ ମାନେ ସେ ଛୁଆର କେତେ ଡେଭଲପ ନାଇଁ ହଉଛେ କହ। କାଣା ଆମେ କାଣା ଅଙ୍ଗନବାଡ଼ି ଗୁଟେ କାଣା ଏନ୍ତି ସାମାନ୍ୟ ଏ କେଁ? ନୁହେଁ ସେ। ତ ଏ ପାଖେ ମୋର୍ ଗୁଟେ ଛୁଆ ଦେଖ, ମତେ ଟାଟା ବାଏ ବାଏ କରିକିନା ସେ ନେଇକେ ତାର୍ ଘରକେ ପଲେଇଗଲା। ବେଲେ ଘର୍ ପାଖେ ଅଛେ, ସେ ପଲେଇଗଲା। ତାପରେ ଇନ ସବୁ ଛୁଆମାନେ ଆମର୍ ମିଲିମିଶିକିନା ଦେଖ ଖେଲୁଛନ୍, କେତେ ଫ୍ରିରେ ଖେଲୁଛନ୍। ଆଉ ନେଇକେ ଆମେ ସେଣ୍ଟର ପଲେଇ ଆସ୍ଲେ ସେମାନେ ଆମକେ ଦେଖିକିନା ନେଇକେ ଖୁସିରେ ପଲେଇ ଆଏସନ୍। ତ ଆମର୍ କିଛି କାମ୍ ଏନ୍ତା ଦେଖ, ଯାହା କିଛି ଜଞ୍ଜାଲ ଥାଉ, ଟେନସନ୍ ଥାଉ, ସତେ ଛୁଆମାନଙ୍କର୍ ସାଙ୍ଗେ ଆମେ ମିଶିଗଲେ ଆମର୍ ସବୁ ଦୁଃଖ ସୁଖ ଆମେ ଭୁଲି ଯାଏସୁଁ। ଇଟା ଗୁଟେ ବି ମତେ ବହୁତ ଖୁସି ଲାଗ୍ସି ଇ କାମରେ, କାଏଁ ଯେ ବେଲେ ଆମକେ ବି ଏନ୍ତା ଗୁଟେ ମାହୋଲ ମିଲି ଯାଏସି, ଯେନ୍ ଜାଗାରେ କି ଆମେ ଆମର୍ ସବୁ ଚିନ୍ତା ଛାଡ଼ିକିନା ବି ଟିକେ ଛନେକର୍ ଲାଗି ବି ନିକେ ଆମର୍ ମାଇଣ୍ଡକେ ଆମେ ଚେଞ୍ଜ କରିପାରସୁଁ। ତ ଏନ୍ତି କିଛି ଭଲ୍ ଲାଗ୍ସି ମତେ ମୋର୍ ସେଣ୍ଟର ସବୁ କାମ୍। ତ ଆଜି କିଛି ମୋର୍ ଭିଡିଓ କିଛି ଏନ୍ତା ଥିଲା। ଯଦି ମୋର୍ ଭିଡିଓ ଆଜି ସମସ୍ତଙ୍କୁ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଗୁଟେ ଭିଡିଓକେ ଦେଖିକିନା ଲାଇକ୍, ସେୟାର, ସବସ୍କ୍ରାଇବ୍ ଟେ ସିଓର କରିଦେବେ। ଆଜିର ଭିଡିଓ ଏ ପାଖେ ମୁଇଁ ରଖଲି। ଟାଟା, bye bye.